ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ମୁଗ ଟିକେ ବେଶୀ ନାଇଁ ବତୁରେଇ, ଗୁଟେ କପେ ଦେଢ଼ ବାଗିର୍ ବତୁରେଇଛେଁ। ହେଟା ବାଟିକିରି ଆଣିଲି, ରାତିନୁ ବତୁରେଇଥିଲି, ହେଟା ସକାଳୁ ବାଟିଲି। ଆଉ ଯେନ୍ ଗିନାରେ ମୁଗ ଦେଇଥିଲି, ହେଇ ଗିନାରେ ହେଇ ଗୁଡ଼ ଦେଇଛି। ଆଉ ହେଇ ଗିନାରେ ଫେର୍ ଯେତ୍କି ଦେଇଥିଲି ଗୁଡ଼, ମୁଗ, ହେତ୍କି ହେତ୍କି ଚାର୍ ଥର୍ ହେଟା ପାଣି ଦେଲି। ଦେଖୁନ୍, ଇଟା ଗୁଡ଼ଟା ପାଣିରେ ମଇଳା ମଇଳି ଥାଏ କି ନାଇଁ, ହେଥିର୍ଲାଗି ବୋଲି ହେଟା ଛାଣିଦେଲି। ଆଉ ତାପରେ ଇଟା ଗାଈ ଘିଅ ଟିକେ ଦେଇଦେଲି। ଗାଈ ଘିଅ ଟିକେ ଦେଇଦେଲେ ତଳେ ନାଇଁ ଲଟ୍କେ। ଆଉ ତେଜପତ୍ର ଦେଇଦେଲି ହେଟା। ମୁଗକେ ବାଟିଥିଲି ଯେନ୍ ଦେଇଦେଲି। ଆଉ ହେଟାକେ ହାଇ କରିଦେମି, ହାଇ କରିକି ପୁରା ଘାଣ୍ଟୁଥିଲେ ଠିକ୍ ହେସି। ହେଟା ବଡ଼ ଇଲାଚି ଗୁଟେ ପିଟିକି ଦେଇଦେଇଛେଁ, ଛୋଟ୍ ଇଲାଚି ଦେଇଛେଁ, ହେଲେ ଦେଖେଇ ନାଇଁନ। ଛୋଟ୍ ଇଲାଚି ଆଘ ଦେଲି, ତାପରେ ବଡ଼ ଇଲାଚିଟା ଦେଲି। ଦେଖୁନ୍, ଇଟା ଥଣ୍ଡା କରିଦେମା। ଇଟା ପୁରା ଥଣ୍ଡା ହେଲେ ଯାଇକିରି ହେସି। ଥଣ୍ଡା ରାତିରେ ଯଦି ତିଖିରି ଘାଣ୍ଟିଥିବ, ସକାଳୁ ମଣ୍ଡା କରବ ହେଲେ ଭଲ୍ ହେସି। ଇଟା କିଛି ପୁରା ଥଣ୍ଡା ହେଇଗଲା ପରେ ଦେଖୁନ୍, ପାଗଟା ପୁରା ଠିକ୍ ହେଇଛେ, କିଛି ଅସୁବିଧା ନାଇଁ ହେବା, ସାଙ୍ଗେ ସାଙ୍ଗେ ଧରିକିରି କରି ହେଇଯାଉଛେ। ଛିଟ୍କା ଛୁଟ୍କି ବି ନାଇଁ ଲାଗ୍ଲା। ହେଟା ଗୁରସ୍ ଟିକେ ଛେନା କରିଦେଇଥିଲି ଆଉ ଚିନି ଦେଇକି ପାଗି ଦେଇଛେଁ। ଦେଖୁନ୍, ଏଟା ହେନ୍ତା ଗୋଲ୍ ଗୋଲ୍ କରି ଖାଲି କରିଦେମା ତ, ଆଉ କିଛି ନାଇଁ, ବହୁତ ସହଜ୍। ଖାଲି ଟିକେ ପାଗରେ ପାଣି ଦେବାର୍ ଅଛେ, ସମାନ ସମାନ ପାଣି ପୁଣା ଦେଇକରି କରିଦେଲେ କିଛି ନାଇଁ। ଦେଖୁନ୍, ସାଙ୍ଗେ ସାଙ୍ଗେ ହେଇଯାଉଛି। ହେଟା ଗୁଟେ କଲି, ଏଟା ଗୁଟେ ଯୁଡ଼େ କରିକି ଦେଖେଇ ଦଉଛେଁ। ହେନ୍ତା ହି ତ ସବୁ କରିଦେଲେ ହେବା, ଆଉ କାଣା। ମୁଗ ମଣ୍ଡାରେ ଖିର୍ସା ଦେଲେ ହିଁ ଭଲ୍ ଲାଗ୍ସି। ତେଲ ଗରମ କରିଦେବ। ତ ଛାଣବା ଯେ ବେଶୀ ବେଶୀ ଦେବାର୍ ନାଇଁନ, ଏଇଟା ଟିକେ ଗୁଟେ ଭାଜି ହେଇଗଲେ ଆଉ ଗୁଟେ ଦେବ। ତେଲଟା ଗରମ ହେଲା ପରେ ସିମ୍ କରିଦେଇଥିବା, ନହେଲେ ପୁଡ଼ିଯିବା। ଦେଖୁନ୍, ଏଇଟା ଟିକେ ଗୁଟେ ଭାଜି ହେଲେ ଗୁଟେ ଦଉଛେ ଏନ୍ତା କରି, ନହେଲେ ଲଟକି ଯିବା। ନା, ତିଖିରି କରାହେଇଥିସି କି ନାଇଁ, ହେଲେ ଅତିଶୟ ଟାଣ୍ ନାଇଁ ହୁଏ। ସୁଜି ମଣ୍ଡାରେ ଯେତ୍କି ଟାଣ୍ ହେଇଥିସି, ହେତ୍କି ଟାଣ୍ ନାଇଁ ହୁଏ ଏଇଟା। ଆଉ ଗଢ଼ବାର୍ ଲାଗି ପାଣି ହାତ ହେଇକରି ଗଢ଼ିଦେଲେ ସାଙ୍ଗେ ସାଙ୍ଗେ ହେସି, ଘିଅ ହାତ ବି ଦରକାର ନାଇଁ ପଡ଼େ ଏଇଟା। ଦେଖୁନ୍, ହେଇଗଲା ମୋର୍ ମଣ୍ଡା। ନଡ଼ିଆ ପୁର ଦେଲେ ବି ଭଲ୍ ଲାଗ୍ସି, ହେଲେ ଖିର୍ସା ପୁର ଦେଲେ ସବୁନୁ ବେଶୀ ଭଲ୍ ଲାଗ୍ସି। ମାପ ଚୁପ ଠିକ୍ ଠାକ୍ ଜାଣିଥିଲେ ସାଙ୍ଗେ ସାଙ୍ଗେ ହେଇଯାଏସି, ହଇରାଣ ହେବାକେ ନାଇଁ ପଡ଼େ। ଆଉ ଟିକେ ନାଇଁ ଜାଣିଥିଲେ, ମୁଇଁ ଯେତେବେଳେ ପ୍ରଥମ କରି କଲି, ବହୁତ ହଇରାଣ ହେଲି। ଆଉ ନାଇଁ ଜାଣିଥିଲି ଯେନ୍ତି ତିଖିରି ଘାଣ୍ଟି କରସନ୍ ବୋଲିକିରି। ଥଣ୍ଡା ହେଲେ ଯାଇ କରସନ୍। ଦେଖୁନ୍, କେତେ ବଢ଼ିଆ ହେଇଛି ମୋର୍ ମଣ୍ଡା ଯେ, ଆଉ ବହୁତ ଟେଷ୍ଟି ବି ଲାଗୁଥିଲା।